ପଣା ସଂକ୍ରାନ୍ତି ଦିନେ ତ ପଣା ବନାବାର୍ କେ, ବେଲ୍ ତୁଲବାର୍ କେ କେତେ ମେହନତ କରବାର୍ କେ ପଡ଼ଲା। ହେଲୋ ଗାଇସ୍, ସବେ କେନ୍ତା ଅଛ? ଭଲରେ ଥିବ ଆଉ ମୁଇଁ ବି ଭଲରେ ଅଛେଁ। ଆଜିକା ହଉଛେ ପଣା ସଂକ୍ରାନ୍ତି। ସଂକ୍ରାନ୍ତି ଦିନ ସକାଲୁ ସକାଲୁ ପହେଲା ତ ଆମର୍ ମାମା ଶ୍ରୀକେ ଦେଖିନିଅ, ମାମା ଘରକେ ଆସିଛନ୍ ଆଉ ବହୁତ ଦୁଷ୍ଟ ହଉଛନ୍। ତାପରେ ଗାଇସ୍, ପଲେଇ ଆସି ଦୁକାନକେ। ଦୁକାନର ଆଗାଡ଼େ ଆମ୍ ଗଛ୍ ଗୁଟେ ଅଛି ଯେ ନରୋତ୍ତମ ପିଲାମାନେ ଆମ୍ ତୁଲୁଥିସନ୍। କେନକେ ଭୁଜି ରାନ୍ଧି ଯିବେ, ଖଟା ବନାବେ ଯେ ସେଥିର୍ ଲାଗି ଆମ୍ ତୁଲୁଥିସନ୍। ଆଜିକା ତ ସଂକ୍ରାନ୍ତି ବୋଲେ ଆମେ ଦୁକାନ ଦିନେ ବେଲେ ବନ୍ଦ କରି ଦେଇଥିସୁଁ, ହେଲେ ଆଜିକା ଦୁକାନ ନି ଖୁଲି ଯେ ମତେ ବୋରିଂ ଲାଗି ଯାଉଥିସି। ତାପରେ ଗାଇସ୍, ଛୁନି ଗଲା ପରେ ମୋର୍ ଦାଦା ଆସି ପଣା ବନାବାର୍ ଲାଗି ବେଲ୍ ତୁଲି ଯିମା ବୋଲସି ବେଲକେ ଭସ୍କୁ ପିଲାକେ ଧରିକନା ବାହାରି ଯାଏସୁଁ। ଇନ ତ ମାକଡ଼ ଗୁଟେ ଭସ୍କୁ ପିଲାକେ ଦେଖିକରି ଭସ୍କୁ ପିଲାର ଦିହେଁ ଲଦି ହେବାର୍ କେ କରୁଥିଲା ନ। ତାପରେ ରାସ୍ତା ଟିକେ ଖରାପ ଥିସି ବେଲକେ ମୋର୍ ଟ୍ରେନର କେ ଛାଡ଼ି ଦେଇକରି ଘେକେ ପଲେଇ ଆସୁଁ ବେଲ୍ ଗଛ୍ ଇନକେ। ବେଲ୍ ବି ଜେଡ଼େ ଜେଡ଼େଟା ଲଦି ଦେଇଥିଲା, ମୁଇଁ ତ ଦେଖିକରି ଅଟକି ନି ପାରନି, ଖୁତେ ଖୁତା କରି ଚଢ଼ି ଆସି ଗଛକେ। ଇ ଗଛେ ବହୁତେ ବେଲ୍ ଫଲିଛେ, ହେଲେ ଗୁଟେ ଦୁଇଟା ହିଁ ପାଚିଛେ। ପୁହଞ୍ଚେ ନି ହେଲା ବେଲକେ ବାଡ଼ି ଗୁଟେ ଆନସି ଆଉ କୁଚକିସି। ବେଲ୍ ତୁଲି ତୁଲା ସାରଲା ବାଦ ପଣାରେ ଆଉ ବି ତ ଫଲମୂଲ ମିକ୍ସ କରବାର୍ କେ ପଡ଼ସି, ସେଥିର୍ ଲାଗି ଫଲମୂଲ ଘିନବାର୍ ଲାଗି ପଲେଇ ଆସୁଁ ହରିଶଙ୍କର। ହରିଶଙ୍କର ନ ବହୁତ ସାରା ଫଲମୂଲ ଇହାଛୁନ୍ ରେ ପେଇ ପାରବ। ଆମର୍ ବବା ଜନେ ସବୁ ପ୍ରକାରର ଫଲମୂଲ ବସେଇଥିସନ୍। ଆମେ ତ କିଛି କଦଲୀ କୁଦଲା, ସିଅ ଅଙ୍ଗୁର ଘିନସୁଁ ଆଉ ପଲେଇ ଆସୁଁ ଘରକେ। ଘରକେ ଆସିକରି ବନାବନି କରସୁଁ ଆଉ ସନ୍ଧ୍ୟା ତକ୍ ପଣା ବନାବାର କମ୍ପ୍ଲିଟ ସରି ଯାଇଥିସି ନ। ପିଲା ବେଲେ ପଣା ଯେତ୍କି ବଢ଼ିଆ ଲାଗୁଥିଲା, ମୁଇଁ ତ ପାରେକେ 5-6 ଗିଲାସ ପିଇ ପକାସି।